ମୋର୍ ବାବୁର ଲାଗି କେନ୍ତା କେନ୍ତା ଗିଫ୍ଟ ମିଲିଥିଲା ଭାତ ଖୁଆନିରେ, ସେଟା ଆପଣମାନେ ବି ଜାନିପାରବେ, ଆଉ ଆମେ ବି ମେମୋରି ଆକାରରେ ରଖିନେଇ ପାରବୁ ଭିଡିଓଟାକେ, ନାଇଁ ହୋ? ଦେଖମା। ତ ଚାଲୁନ୍ ଷ୍ଟାର୍ଟ କର୍ମା ବାବୁର ଡ୍ରେସ୍ କଲେକ୍ସନ। ଦେଖୁନ୍ ଭିଡିଓ। ହଉ। ୟାର। ତ ଦେଖିପାରୁଥିବେ, ଏଇଟା ଗୋଟେ ଜିନ୍ସ ଉପରେ ଅଛେ, ଜିନ୍ସ ସାର୍ଟଟେ, ଆଉ ଟିକେ ବଡ଼ ହେଲେ ଯାଇକରି ଡ୍ରେସଟା ବି ଲାଗ୍ବା। ତ ଏଇଟା ଏଥର ପ୍ୟାଣ୍ଟ, ତ ଏଇଟା ଦେଖିପାରୁଥିବେ ପ୍ୟାଣ୍ଟ, ଆଉ ଏଇଟା ଡ୍ରେସ୍। ଝାଁ ଝାଁ ଟିକେ ଦେଖେଇ ନେମା, କାଁ ବୋଇଲେ ବହୁତ ହରବର ହରବର ଅଛୁ, ବାବୁ ଉଠି ପଡଲା, ଆଉ ଦେଖେଇ ନେଇ। ଏଇଟା ଗୁଟେ ଯେନ୍ଟା ଦେଖୁନ୍, ଆର୍ମି ଭଳିଆ ଦିଶୁଛେ, ବହୁତ ବଢ଼ିଆ ଲାଗୁଛେ। ଏଇଟା ସାରେ ଦେଖୁନ୍, ଏଇଟା ବ୍ଲୁ କଲର ପ୍ୟାଣ୍ଟ ଅଛେ, ଆଉ ଏନେ ଏଇଟା ଗ୍ରୀନ କଲର ସାର୍ଟ ଅଛେ, ଆଉ ବହୁତ ବଢ଼ିଆ ଲାଗୁଛେ ଏଇଟା ବି ଜାଣିଛ। ତ ଠୁଆଁ ଆଗ ଟିକେ ପଛେ ଚଉକି ଉଠାମି, ଆଉ ଦେଖେଇ ନେମା ବାବୁର ଡ୍ରେସ୍ କଲେକ୍ସନ। ତ ନେକ୍ସଟ ଦେଖୁନ୍, ଏଇଟା କି ରେଡ୍ କଲର ଉପରେ ଅଛେ, ରେଡ୍ କଲର ପ୍ୟାଣ୍ଟ ଆଉ ରେଡ୍ କଲର ସାର୍ଟ ବି ଦେଖିପାରୁଥିବେ। ଏଇଟା ଗୋଟେ ଡ୍ରେସ୍, ମତେ ବି ତ ବହୁତ ଭଲ ଲାଗୁଛେ ଏଇଟା। କେନ୍ତା ଲାଗୁଛେ? ଭଲ ଲାଗୁଛେ ନା? ସବୁ ଡ୍ରେସ୍ ପୁରା, ସବୁ ଡ୍ରେସ୍ ମସ୍ତ ଲାଗୁଛେ। ଏଇଟା ଗୋଟେ ବେନିୟନ। ତ ତାପରେ ଦେଖୁନ୍ ନେକ୍ସଟ, ଏଇଟା ହଉଛି ଗୋଟେ ମାନେ ସ୍କାଏ କଲର ଉପରେ ଡ୍ରେସ୍। ଏଇଟା ଗୋଟେ ବଢ଼ିଆ ଲାଗୁଛେ କି ନାଇଁ ଦେଖ ତ, ଜ୍ୟାକେଟ୍ ଡିଜାଇନର ଅଛି। ବଢ଼ିଆ ଲାଗୁଛେ ନି? ଏଇଟା ଲାଗବା ନ ଏବେ ଏତକନ୍ ବାବୁକେ କାଢ଼ମା ନ। ଏଇଟା ଏଥିରୁ କି ନି ବହୁତ ସାରା ଡ୍ରେସ୍ ଆମେ ପିନ୍ଧାମୁ ନ ବାବୁକେ, ସେତେବେଳେ ଏଇଟା ଡ୍ରେସ୍ କଲେକ୍ସନଟେ ଦେଇ ଦଉଛେ। ଆଉ କାଢ଼ି ଦେଲା ପିନ୍ଧେଇ ଦେଲେ ତ ଆଉ ଜଣା ନାଇଁ ପଡ଼େ ଡ୍ରେସ୍ ମାନେ, ମେମୋରି ଆକାର ବି ନି ରହେ ବୋଲିକି ଭିଡିଓଟା ସ୍ପେଶାଲି ମୁଇଁ ବନଉଛେ ବି। ଆଉ ଆଜ୍ଞା ବି କହିଲେ ହଁ ବନେଇଦେମା ଭିଡିଓ ବୋଇଲେ, ତମକୁ ଧନ୍ୟବାଦ ବି ଦେଇ ହେଇଯିବା ଭିଡିଓ ଆକାର ବୋଇଲେ। ତ ଦେଖୁନ୍ ଏଇଟା ସରି, ତାପରେ ନେକ୍ସଟ ଯିମା। ତ ଏଇ ଡବା ବାଲା ପଛେ ଖୁଲମା ଚାଲି। ଆଉ ବ୍ୟାଗରଟା ମାନେ ଦେଖିଦେମା, ଯେନ୍ଟା ଛିଟିଆ ମାନେ ବହୁତ ସାରା ଡ୍ରେସ୍ ପାଇଥିଲି ବାବୁ। ସାତ ସାତ ଟଙ୍କା। ର, ଆଉ ଗୋଟେ ଦେଖମା, ଏଇଟା ଗୋଟେ ଦେଖୁନ୍, ପୁରା ରୂପ କଲର କି ନି, ବହୁତ ବଢ଼ିଆ ଦିଶୁଛେ, ଶୁଆ କଲର ଗୋଟେ ଡ୍ରେସ୍, ଏଇଟା ବଢ଼ିଆ ଲାଗ୍ବା। ଏଇଟା ଦେଖ, ଜ୍ୟାକେଟ୍ ବାଲା। ଶୀତଦିନେ ପିନ୍ଧଲା ହେବାନି? ଜ୍ୟାକେଟ୍ ବାଲା ଏଇଟା ଗୋଟେ। ଶୀତଦିନ ଲାଗି ଏଇଟା କାଢ଼ିଦେମା, ଶୀତଦିନ ହେଲା ପିନ୍ଧିବେ ବାବୁ ଏଥର। ତ ଏଇଟା ଶାଢ଼ୀ ବି ବହୁତ ବଢ଼ିଆ ଲାଗଲା, ଦେଖିପାରୁଥିବେ। ଗ୍ରୀନ କଲର ପ୍ୟାଣ୍ଟରେ କି ନି ହ୍ୱାଇଟ୍ କଲର ଜ୍ୟାକେଟ୍ ଆଉ ଗ୍ରୀନ କଲର ଜ୍ୟାକେଟ୍ ଲାଗିଛି, ହ୍ୱାଇଟ୍ କଲର ଡ୍ରେସଟା ବଢ଼ିଆ ଲାଗୁଛି। ଏଇଟା ଗୋଟେ ଦେଖୁନ୍ ଡ୍ରେସ୍ ଅଛି, ଯେନ୍ଟା କି ବହୁତ ବଢ଼ିଆ କଲର ଅଛି, ବ୍ଲାକ୍ କଲର। ଏଇଟା ହଉଛି ପ୍ୟାଣ୍ଟ ଆଉ ଏଇଟା ତାର ବେନିଆ। ବେନିଆ। ବ୍ୟାକ୍ ସାଇଡ୍ରେ ଦେଖିପାରୁଥିବେ। ବଢ଼ିଆ ଲାଗବା, ଆଉ କିଛି ବଢ଼ିଆ ଦିଶବା ଏ ଡ୍ରେସ୍ ନି। ଏଇଟା ପ୍ୟାଣ୍ଟ, ହଁ। ଏଇଟା ଦେଖୁନ୍, ଗୋଟେ ଆର୍ମି ଭଳିଆ ଲାଗୁଛି ଡ୍ରେସଟା ନି। ଏଇଟା ଡ୍ରେସ୍, ମାନେ ଏଇଟା କି ନି ସାର୍ଟଟେ ଅଛି। ଆଉ ସାର୍ଟ, ବେନିୟନ, ଜ୍ୟାକେଟ୍ ବାଲା ଡ୍ରେସ୍, ସବୁ ପ୍ରକାର ଡ୍ରେସ୍ ପାଇଛନ୍ ବାବୁ। ତ ବାବୁକେ ମୁଇଁ ବେଶୀ କରି କିନି ଜ୍ୟାକେଟ୍ ବାଲା ଡ୍ରେସ୍ ଆଉ ଯେ ସେ ଇନେ ଫିତା ନି ଲାଗିସି କେଁ, ଏନ୍ତା ଡିଜାଇନର ମୁଇଁ ବେଶୀ ପିନ୍ଧୁଛେଁ, ତାକୁ ଭଲ ମାନୁଛେ ବି। ଆଉ ବେନିୟନ ମାନେ ଯେନ୍ଟା ପାଇଛନ୍ ଘରେ ପିନ୍ଧି ଦଉଛେଁ। ତ ବହୁତ ସାରା ଡ୍ରେସ୍ ଆମେ ଅଲରେଡ଼ି କାଢ଼ି ବି ସାରିଲୁନ, ଫିର୍ ବି ଏଇଟା ଏତ୍କି ସାରା ଅଛି, ଟିକେ ଆପଣଙ୍କ ସାଙ୍ଗେ ସେୟାର କରିନଉଛେଁ। ଆଉ ଏଇଟା ବି କିନି ବଢ଼ିଆ ଏଇଥିରେ ଅଛି ହୋ, ଦେଖିପାରୁଥିବେ କେନ୍ତା କାବଲି ଚିତ୍ରେ ଦିଶୁଛି। ଭଲ ଲାଗୁଛି ନା ପ୍ୟାଣ୍ଟଟା? ପୁରା ଜିନ୍ସ ପ୍ୟାଣ୍ଟ ଅଛି, ବଢ଼ିଆ ଲାଗୁଛି। ଓରିଜିନାଲ। ଭଲ ଲାଗୁଛି। ये है बाबू का पूरा जैकेट सेट। ଜ୍ୟାକେଟ୍ ସେଟ୍ ତ ବହୁତ ପାଇଛନ୍। ଏଇଟା ଗୋଟେ ଦେଖିପାରୁଥିବେ ଫ୍ରେଣ୍ଡ, ଏଇଟା ବି ଶୀତଦିନେ ପିନ୍ଧଲେ ହେବା, ଏବେ ଲାଗବା ଏଇ ଡ୍ରେସ୍ ମାନେ ସବୁ କାଢ଼ମି ବି ବାବୁ ଲାଗି। ତ ଏଇଟା ଦେଖୁନ୍, ଜିନ୍ସ ପ୍ୟାଣ୍ଟ ଆଉ ଜ୍ୟାକେଟ୍ ବାଲା ଡ୍ରେସ୍ ମସ୍ତ ଲାଗୁଛି। ये ହାଫ୍ ବେନିୟନ। ଏଇଟା ଘରେ ପିନ୍ଧା କରିବି ବୋଇଲେ ବି ଚଲବା ନାଇଁ କେଁ? ଏଇଟା ଗୋଟେ ଦେଖୁନ୍ ବେନିୟନଟି ଖାକି ବାଲା, ତା ସାଙ୍ଗେ ନିକର। ଏଇଟା ଗୋଟେ। ଏଇଟା ବି ଘରେ ପିନ୍ଧା କରିବି। ନାଇଁ। ଏଇଟା ଟିକେ ବଡ଼ ହେଲେ ବି ଲାଗବାନି, ଏଇଟା, ବଡ଼ ଅଛି। ଏଇଟା ନିକର ପ୍ୟାଣ୍ଟ ଟେ ବାବୁ ପାଇଛନ୍, ନିକର। ଏଇଟା ଫୁଲ୍ ନିକର ଅଛି ଫ୍ରେଣ୍ଡ, ଦେଖିପାରୁଥିବେ। ଆଉ ତା ସାଙ୍ଗେ ବେନିୟନଟେ ଅଛି। ମସ୍ତ ଲାଗୁଛି ଏଇ ଡ୍ରେସ୍ ଟି। ଇଆଡ଼େ ଅଛି ତାର, ଏଇଟା ବହୁତ ଡ୍ରେସ୍ ପାଇଛନ୍। ଏଇଟା ମାନେ ନି ଫାଟି କରିବ, ବହୁତ ଅଛି, ଟିକେ ଏନ୍ତା ନା ଦେଖୁନ୍। ଏଇଟା ଅଲରେଡ଼ି ସାତ ତିନିଟା କାଢ଼ି ଦେଲା ନନେ। ସେ ବି କାଢ଼ି ରଖମି ନ, ରଖମି ନ। ସେମ୍ ସେଟ୍ ଅଛି। ହଁ, ନାଇଁ, ସେଟା ଟିକେ ଅଲଗା ଅଛି। ସେଟା ଉପରେ ଜ୍ୟାକେଟ୍ ଏଇଟା ଅଛି। ଚେନ୍ ଟିକେ ସିଷ୍ଟମ୍ ଅଛି। ସେଟା ଜ୍ୟାକେଟ୍ ଦେଇଛି। ସେଟା ଜ୍ୟାକେଟ୍ ଅଛି। କଲରଟା ଏକା। ତ ଏଇଟା ଗୋଟେ ସାର୍ଟ ଦେଖିପାରୁଥିବେ। ସେଟା ମୋ ପୁଅ USA ରୁ ପାଇଛି। ବହୁତ ଦୁରିଆ ଦୁରିଆରୁ ବି ଆସିଥିଲେ ଫ୍ରେଣ୍ଡ, ଆମର ଲକଡାଉନ ସମସ୍ତେ ପିନ୍ଧିଥିଲେ। ଆଉ ଯାହା ଯାହା କି ଆମେ ଡାକିଥିଲୁ କିନି ବାବୁର ଭାତ ଖୁଆନିରେ, ଏକ୍ସଟ୍ରା ତ ବହୁତ କିଛି ଆରେଞ୍ଜମେଣ୍ଟ ନାଇଁ ହେଇ, ବାକି ଭାତ ଖୁଆନିରେ ଯେତେ ଲୋକ ବି ଡାକିଥିଲୁ ସମସ୍ତେ ପହଞ୍ଚିଥିଲେ। ନିଜ ଲୋକମାନଙ୍କୁ ଯେମାନଙ୍କୁ ଭାବିକି ଡାକିଥିଲୁ ସମସ୍ତେ ପହଞ୍ଚିଥିଲେ। ବେଶୀ ଖୁସି ଲାଗଲା ବାବୁ। କପଡ଼ା ବି ମସ୍ତ ଅଛି ନି, କେତେ ସ୍ମୁଥ କପଡ଼ା, ପୁରା ବଢ଼ିଆ ଲାଗୁଛି। ଏଇଟା ବି ଗୋଟେ ଘରେ ପିନ୍ଧି ପାରବେ ଆରାମସେ। ପିନ୍ଧି ଦିଆ ବେଲେ ସଟି ଯିବା। ଭଲ ଲାଗୁଛି। ଗ୍ରୀନ କଲର ପ୍ୟାଣ୍ଟ ଦେଖିପାରୁଥିବେ, ପୁରା ଗ୍ରୀନ ନାଇଁ ନ, ମାନେ ସେ ମେହେନ୍ଦି କଲର ଅଛି। ଆଉ ଇଆଡ଼େ ଦେଖିପାରୁଥିବେ, କ୍ୟାଟଲଗ ଦେଖିଦଉନ୍, ଏନ୍ତା କଲର ବେନିୟନଟେ ଏଇଟା ଅଛି, ବ୍ଲାକ୍ କଲର ପ୍ୟାଣ୍ଟ ଅଛି ଏଇଟା, କ୍ୟାଟଲଗ ସାଇଜ୍। ଆଉ କେତେ ଫରମା ଏଇଟା ଅଛି? ବାବୁର ଭାତ ଖୁଆନିରେ ଏତେ ପ୍ୟାଣ୍ଟ ସାର୍ଟ ପାଇଥିଲ, ମୋର ଭାତ ଖୁଆନି କଲେ ଆମର ଆନିଭର୍ସରୀ ତ ଭାତ ପାଇବ ବହୁତ। ମୁଇଁ ଭାତ ଖୁଆନି କଲେ ପ୍ୟାଣ୍ଟ ସାର୍ଟ ପାଇ। ଆଉ ଏସବୁ ତ କ୍ୟାଟଲଗ ନାଇଁ, ଏଟା ଫାଡ଼ିକି ଦେଖେଇଦେବାର ପଡ଼ବା ଟିକେ। ଏଇଟା ବହୁତ ବଡ଼ ଡ୍ରେସଟେ ହୋ, ବହୁତ ବଡ଼ ଭାତ ଲାଗବା। ଚାଲି ବୁଲି ଫେର୍ ଆମେ ଦୌଡ଼ିଲେ। ଏଇଟା ଗୋଟେ ବଢ଼ିଆ କପଡ଼ା ଅଛି, ପୁରା ଗେଞ୍ଜି କପଡ଼ାର, ରେଡ୍ କଲର ପ୍ୟାଣ୍ଟ ଦେଖିପାରୁଥିବେ, ଆଉ ହ୍ୱାଇଟ୍ କଲର ବେନିୟନ, ହ୍ୱାଇଟ୍ ରେ ବଢ଼ିଆ ଡିଜାଇନଟେ ଅଛି ନି, ଆମର ସମ୍ବଲପୁରୀ ଡିଜାଇନଟେ ଭଳିଆ ଲାଗୁଛି, ଭଲ ଲାଗୁଛି। ଏଟା କାଣା ଅଛି ଦେଖମା। ଦେଖୁନ୍, ଏବେ ବାବୁକେ କିନି ଏନ୍ତା ଡ୍ରେସ୍ ମାନେ ପିନ୍ଧୁଛେଁ, ହେଟା କାଲି। ବାକି ଏଇଟା ଟିକେ ବଡ଼ ବଡ଼ ଡ୍ରେସ୍ ଲାଗଲା ଯେ ରଖିଦେଇଥିଲି। ଏଇଟା ଗୋଟେ ସେଟ୍ ଦେଖୁନ୍, ଏନ୍ତା ମାନେ ଫିତା ସିଷ୍ଟମର। ଆଉ ଏ ପ୍ୟାଣ୍ଟ କିନି ବାବୁକେ ଭଲ ମାନବା। ସେଟାର ଲାଗି ଏଇଟା ବେନିୟନ ଆସିଛି, ବେନିୟନ ପିନ୍ଧିକିରି ପ୍ୟାଣ୍ଟ ପିନ୍ଧବା ପଡ଼ବା। ଏଇଟା ଗୋଟେ ବି ସେଟ୍। ଆଉ ମୁଇଁ କିନି ଜରି ମାନେ ଠୁଙ୍ଗା ମାନେ ସବୁ ସେପାରେଟ୍ ସେପାରେଟ୍ ଆଇଥିଲା, ବାକି ରଖବା ଲାଗି ଜାଗା ନି ହେଲା, ତ ଆମେ ଠୁଙ୍ଗା ମାନେ ସବୁ ଫିକି ଦେଇଥିନି, ସବୁ ଟୁକା ବାଲା ଡ୍ରେସ୍ ମାନେ। ତ ଏଇଟା ଗୋଟେ ଡ୍ରେସ୍ ଦେଖିପାରୁଥିବେ, କାର୍ଟୁନ ବାଲା ଅଛି, କାର୍ଟୁନ ଅଛି। ଆଉ ଭଲ ଲାଗୁଛି କି ନି କହ? ହଁ, ଶକ୍ତିମାନ ଡ୍ରେସ୍। ଭଲ ଲାଗୁଛି। ଏଇଟା ବି ଦେଇଦେଇଛନ୍, ବଢ଼ିଆ ଲାଗୁଛି। ତ ନେକ୍ସଟ ଦେଖମା, ଦେଖୁନ୍, ଏଇଟା ଗୋଟେ ବି ବେନିୟନଟେ ଅଛି, ଆଉ ବ୍ୟାକ୍ ସାଇଡ୍ ପ୍ଲେନ୍ ଅଛି, ଆଉ ସାଇଡ୍ରେ ଟିକେ ଏଇଟା ଲେଖା ଲୁଖି ଅଛି, ବଢ଼ିଆ ଲାଗୁଛି ତାର ଏଇଟା ବି। ଆଉ ପ୍ୟାଣ୍ଟ କିନି ଏଥିରେ ଆସବା, ଏନ୍ତା କଲର୍, ମ୍ୟାଚିଂ କଲର୍, ଯେନ୍ଟା କି ସାର୍ଟ। ପିଲେ ମ୍ୟାଚିଂ ରେ ରହିବା। ଟିକେ ବଡ଼ ବଡ଼ ହେଲେ ଟିକେ ଡ୍ରେସ୍ ମାନେ ଲାଗ୍ବା, ଆଉ ଟିକେ ବଡ଼ ହେଲେ ବି ନି। 2.5 ବର୍ଷ। ଏଇଟା ବି ଦେଖିପାରୁଥିବେ, ବ୍ୟାକ୍ ସାଇଡ୍ ଟିକେ ଲେଖା ଲୁଖି ଦେଇଛେ, ଆଉ କପଡ଼ା ମସ୍ତ ମସ୍ତ କପଡ଼ା ମାନେ। ବଢ଼ିଆ ଷ୍ଟାଇଲିଶ ଷ୍ଟାଇଲିଶ ମାନେ ହିରୋଇନ ଅଛି ଆମର ଏଟା ପିନ୍ଧଲେ। ହିରୋ। ଏଟା ପ୍ୟାଣ୍ଟ ତ ବଢ଼ିଆ ଦେଇଛେ। ଏଟା ବି ଜିନ୍ସ କପଡ଼ା। ଜିନ୍ସ କପଡ଼ା, ହଁ। ଭଲ ଲାଗୁଛି। ଏଟା ତ ଆଉ ବଡ଼ ବଡ଼ ହେଲା କି ଲାଗବା। ଏଟା ବଡ଼ ଷ୍ଟାଇଲ୍ କରିଦେଲେ। ହଁ, ଦେଖିପାରୁଥିବେ, ଏଇଟା ବ୍ଲାକ୍ କଲର୍ ଅଛି। ଆଉ ବ୍ଲାକ୍ କଲର୍ ପ୍ୟାଣ୍ଟ। କପଡ଼ା ଦୁକାନେ ଏତ୍କି କପଡ଼ା। ବହୁତ ଡ୍ରେସ୍ ପାଇଛନ୍ ବାବୁ। ଯେତେ ଜଣକୁ ତ ଡାକିଲା ସମସ୍ତେ ଆଇଥିଲେ, ସମସ୍ତେ ଡ୍ରେସ୍ ସାରିଲା କାନ୍ଥେ ଧରିକି ଯାଇଥିଲେ। ସେତେ ଫିର୍ ଗୋଡ଼ ବନାଇଥିଲେ। ଆମେ ସମସ୍ତଙ୍କୁ ଧନ୍ୟବାଦ, thank you ବି ନି କହିପାରମା। ଆମେ ଯେନ୍ ଭିଡ଼ ହଉଥିଲା, ଏଇଟା ଗୋଟେ ଡ୍ରେସ୍ ଦେଖ ତ, ମସ୍ତ ଲାଗୁଛି ନି? ବଟମ୍ ଆଉ ସାର୍ଟ ଅଛି, ଫିର୍ ଜ୍ୟାକେଟ୍ ଅଛି। ଏଇଟା ବି ବହୁତ ବଡ଼ ହେଇକି ବାବୁକେ ଲାଗବା। ଦେଖିପାରୁଥିବେ। ପ୍ୟାଣ୍ଟ ବି ଟିକେ ବଡ଼ ସାଇଜର ଦେଇଛି। ସାର୍ଟ ବହୁତ ବଢ଼ିଆ ଲାଗବା ଏଇଟା। ମାନେ 5 ବର୍ଷ ପାଖାପାଖି ହେଇକି ଡ୍ରେସ୍ ଲାଗବା ନି। ଏଇଟା କ୍ୟାଟଲଗ୍ ଅଛି, ଦେଖିଦିଅନ୍ତୁ ଫ୍ରେଣ୍ଡ। ଆଉ ଓଢ଼ଣା ବ୍ଲାକ୍ କଲର୍ ଟି-ସାର୍ଟ ଆଉ ତା ସାଙ୍ଗେ ନିକର ପ୍ୟାଣ୍ଟ ଡେଲି ୟୁଜ୍ ଲାଗି ବଢ଼ିଆ ହେବା। ତ ଏଇଟା ଗୋଟେ ସାର୍ଟ। ଆଉ ଏଇଟା ବି କିନି, ଏଇଟା ମୋର ସୋର ଅଛି, ଏଇଟା ବୋଧେ ଆଦିତ୍ୟ ଲାଗୁଛି। ଏଇଟା ବି ବହୁତ ବଡ଼ ହେଲା, 5 ବର୍ଷ, 7 ବର୍ଷ ହେଇଗଲା ଲାଗବା। ନାଇଁ, 3 ବର୍ଷ ଲାଗବା। ନାଇଁ, ବହୁତ ବଡ଼, ସେଇଟା ଦେଖ ତ। ବହୁତ ଭଲ ଲାଗୁଛି ଡ୍ରେସଟା ବି। ତ ଏଇଟା ଗୋଟେ ସେଟ୍। ବାବୁ ଜ୍ୟାକେଟ୍। ଆମେ ବାବୁ ଲାଗି ବହୁତ କମ୍ ଘିନିଛୁ ଫ୍ରେଣ୍ଡ। ବାବୁ ଜନମ ହେଲା ଦିନୁ ଦୁଇ ତିନି ଥର ଘିନିଥିମୁ ବୋଲେ ଜମା ଘିନିଥିମୁ। ଏଇଟା ଗୋଟେ ଆମେ ବହୁତ ଶୌକିରେ, ବାବୁ ଜନମ ନି ହେଇତେ ଆମେ ଏଇଟା ଘିନିଥିଲି ଏଇ ଡ୍ରେସଟା। ନାଇଁ, ତମର ମନେ ଅଛି କେଁ? ଏଇ ଡ୍ରେସ୍ ଆମେ ବାବୁ ଜନମ ନି ହେଇତେ ବି କିନି, ଆଉ ମତେ ଛୁଆମାନଙ୍କୁ ଦେଖିଲେ ଏତେ ଲୋଭ ଲାଗେ କିନି, ମାନେ ଛୁଆମାନଙ୍କର ଡ୍ରେସ୍ ଦେଖିଲେ, ତମେ ବି ମୋର ଛୁଆ ଟୁକେଲ ହଉ ପିଲା ହଉ, ମତେ ଡ୍ରେସଟା ଭଲ ଲାଗୁଛି, ଆମେ ପିନ୍ଧାମି ବେଲି ଆଉ ଘିନିଥିଲି ଏଇ ଡ୍ରେସଟା। ତ ଏଥିରେ କିନ୍ତୁ ଧୋତି ପ୍ୟାଣ୍ଟ ଥିଲା, ଆଉ ବହୁତ ଭଲ ଲାଗୁଥିଲା। ବ୍ଲାକ୍ କଲର୍ ଜ୍ୟାକେଟ୍ ଅଛି, ଦେଖିପାରୁଥିବେ, ଗ୍ରେ କଲର୍ର। ଆଉ ମୁଇଁ ଆକ୍ଚୁଆଲି କିନି ଝିଅ ହେଲେ ବି ପିନ୍ଧାମି, ପୁଅ ହେଲେ ବି ପିନ୍ଧାମି, ଜାଣା ହେଲେ ବି ଭଗବାନ ଦେବେ ବୋଲିକି ଆଗରୁ ଭାବିକରି କିନି ମୋର୍ ମନେ ମାନେ 10 ବର୍ଷ ନି ତ ହଉଥାଇ, ବାକି ଭଗବାନ ଈଶ୍ୱର ଦେବେ ବୋଲି ମୋର ଗୋଟେ କନଫିଡେନ୍ସ ଥିଲି, ଆଉ ଭଗବାନଙ୍କ ପ୍ରତି ମୋର ବହୁତ ଆଶା ଥିଲା, ବିଶ୍ୱାସ ଥିଲା। ତ ମୋର୍ ପୁଅ ହଉ କି ଝିଅ ହଉ ପିନ୍ଧିବେ ବୋଲିକିରି କିନି ମୁଇଁ ଏଇଟା ଆଣିଥିଲି। ଦେଖୁନ୍, ଏଇଟା କିନ୍ତୁ ସେ ଧୋତି ପ୍ୟାଣ୍ଟ ଅଛି, ଆଉ ବଢ଼ିଆ ମାନବା ପିନ୍ଧିଲେ ବି ବାବୁ, ଟିକେ ବଡ଼ କରିକି ଘିନିଥିଲି ବି, ଆଉ ଟିକେ ଚାଲଲେ ପିନ୍ଧିବେ ବୋଲିକି ରଖିଛେଁ। ଏଇଟା ନିହାତି ପିନ୍ଧବା ତାଲି ହେବି। ଏଇଟା ଗୋଟେ ସେଟ୍ ଖାଲି ମୁଇଁ ଘିନିଛେଁ। ତ ଏଇଟା ଆମେ ଭାତ ଖାନିରେ ତାଙ୍କୁ ଗିଫ୍ଟ କରିଥିଲୁ। ଆଉ ଏଇଟା ମାନେ ଏଇଟା କଣ ପିନ୍ଧା ମାନେ, ଏଇଟା ବି ଦୁଇ ସାରା ସେଟ୍ଟା ଦେଖିପାରୁଥିବେ, ଏଇଟା କି ବହୁତ ଛୋଟ ଛୋଟ ହେଇଯିବା, ଆମେ ପିନ୍ଧେଇ ହୁଏ ଏଇଟା ମାନେ। ତ ଏଇଟା ମାନେ କାହାକେ ଆମେ ଗିଫ୍ଟ କରିଦେମୁ ଏଇ ଡ୍ରେସ୍ ମାନେ, ଆମେ ବି ନେଇ ହଉ। ଆଜି ତ ଛୋଟ ହେଇଗଲା ନା, କାଁ କରିପାରମା? ଦେଇଦେଲେ କାହିଁକି ଛୋଟ ଛୁଆମାନଙ୍କୁ ଦେଇଦେଲେ। ଏଇଟା ଦୁଇ ସାରା ବି ଅଛି। ଏଇଟା ଯେନ୍ତା ସାଧା ବେନିୟନଟେ ଅଛି। ଏଥର ପ୍ୟାଣ୍ଟଟା କାଢ଼ିଦେଲି ନା? ହଁ, ଏଥର ପ୍ୟାଣ୍ଟ ଏଟା। ତ ଏଇଟା ଗୋଟେ ବି ଦେଖିପାରୁଥିବେ, ବଡ଼ ହେଲେ, ବହୁତ ବଡ଼ ହେଲେ ଏଇଟା ଲାଗବା। ଏଇଟା ଗୋଟେ ବି ସାର୍ଟ। ହଁ, ଏଇଟା ଏଥର ପ୍ୟାଣ୍ଟ। ଏଇଟା ଏଥର ପ୍ୟାଣ୍ଟ। ଏଇଟା ଏକ୍ସଟ୍ରା କେଜି ଘିନିଛ। ପ୍ୟାଣ୍ଟ ବି ଏକ୍ସଟ୍ରା ଆଉ ବେନିୟନ ବି ଏକ୍ସଟ୍ରା ଘିନିଛ। ଯେ ବି ବହୁତ ବଡ଼ କରି ଘିନିଛ। ଏଇଟା ବି ବହୁତ ବଡ଼ ହେଲେ ଲାଗବା ଦେଖୁନ୍ ବେନିୟନଟେ। ଏଇଟା ପୁଅ ଜୁନ୍ତିଆରେ ପାଇଛେ ଏଇଥର, ଏଇ ବର୍ଷ ଏଇଟା ଆମର ବର୍ଷା ମାନେ ଦେଇଛି। କେନ୍ତା କେଁ? ହଁ, ଏଇଟା ବର୍ଷା ମାନେ ଦେଇଛି ପୁଅ ଜୁନ୍ତିଆରେ ଇଏ। ଏଇଟା ମନେ ଅଛି, ଏବେ ପାଇଛନ୍ ନା। ଏଇଟା ଖୋଲ, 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 ଖୋଲ। ଏଇଟା ବି ସେମ୍ ଏକା, ହେନ୍ତା ଏଇ କପଡ଼ାର, ଖାଲି ଏଇଟା ଟିକେ ଷ୍ଟାଇଲ୍ ଅଲଗା ଅଛି। ହଁ। ନାଇଁ, ନାଇଁ, ଏଇଟା ଅଲଗା ଅଛି। ଏଇଟା ପ୍ୟାଣ୍ଟଟା ଦେଖେଇ ଦେଉଛେ। ଦେଖୁନ୍ ପ୍ୟାଣ୍ଟ। ଆଉ ଏଇ କଲର୍ ଉପରେ ଏଇଟା ବେନିୟନଟେ ଅଛି। ମସ୍ତ ଲାଗ୍ବା ଏଇଟା ବି। କେତେ ଉଡ଼ମା। ମୋଟାମୋଟି ଜାଗା ମୁଇଁ ଚୋରି ଜାମି ନି ଜାନି। ଡ୍ରେସ୍ ତ ପୁରା ସତେ ହୋ। ବହୁତ ଡ୍ରେସ୍ ପାଇଛନ୍। ସତରେ ଏକଦମ୍ ଭିଡ଼ିଓରେ ବନେଇ ଦବୁ ବୋଇଲି। କାଁ ସେ ବଡ଼ ହେଲେ ବି ଦେଖିବେ ନା, ତାଙ୍କ ମେମୋରି ମାନେ କେନ୍ତା ଡ୍ରେସ୍ ମାନେ ସେ ପାଇଥିଲେ, ପିନ୍ଧିଥିଲେ। ସମସ୍ତେ ଗିଫ୍ଟ କରିଥିଲେ, ନିଜର ମାନେ ମୋର ଏତେ ଅଛନ୍ ବୋଲି ସେ ବି ଜାନିପାରିବେ। ତ ଏଇଟା ବି ଦେଖିପାରୁଥିବେ ଗୋଟେ କେତେ ସୁନ୍ଦର ଲାଗୁଛେ, ଦୁଇ ସାଇଡ୍ ପ୍ରିଣ୍ଟ ଅଛି ଆଉ ସାର୍ଟଟେ ବଢ଼ିଆ ଲାଗୁଛେ। ଏଥର ପ୍ୟାଣ୍ଟ ଦେଖିପାରୁଥିବେ, କଲରଟା ପୁରା ୟୁନିକ୍ ଅଛି ନି, ପୁରା ୟୁନିକ୍ କଲରଟେ କେନି କହ? ହ୍ୱାଇଟ୍ ନି କି ରେଡ୍ ନି କି ଗ୍ରୀନ୍। ମାନବା ବି ବଢ଼ିଆ ଲାଗବା। ଏଇଟା ତାନୁ ଆଉ ସୁନ୍ଦର। ବହୁତ ଯେନ୍ ଡ୍ରେସ୍ ଦେଖିଲେ ଖାଲି ମତେ ଏହାର ପିନ୍ଧେଇ ପକାବା ଲାଗୁଛେ ବାବୁ ଡ୍ରେସ୍ ମାନେ। କେତେ ସୁନ୍ଦର ଦିଶେ ଏଇଟା ପିନ୍ଧିଲେ ନି? ଏଇଟା ଗୋଟେ ଡ୍ରେସ୍। ଏଇଟା ଯେତେବେଳେ ପିନ୍ଧିବା ନି। ଏଇଟା ବି ବ୍ଲାକ୍ କଲର ପ୍ୟାଣ୍ଟ। ମୋ ପୁଅର ଜ୍ୟାକେଟ୍ ଦେଖନ୍ତୁ। ଏଇଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଜ୍ୟାକେଟ୍ ବାଲା, ମାନେ ଜ୍ୟାକେଟ୍ ବାଲା ଡ୍ରେସ୍ ଲାଗୁଛେ। ପ୍ୟାଣ୍ଟ ତ କ୍ୟା କମାଲ କା ପ୍ୟାଣ୍ଟ। ଏଇ ବା ଦୁକାନ ଭଳିଆ ସତେ କଥା ମାନେ ଗଦା ହେଇଗଲାନ ଯେ। ଦେଖ। ତାପରେ ଦେଖୁନ୍, ଏଇଟା ଗୋଟେ ଡ୍ରେସ୍। ଏଇଟା ବି ବେନିୟନ। ପୁରା 7 କି 8 ପଡ଼ବା ତ। ନାଇଁ। ହେ, ସମାନ କାନ, 5 ବରଷ ହେଲା ଲାଗ୍ବା, ସବୁ 4 ବରଷ, 5 ବରଷ ହେଲା ଲାଗ୍ବା। ସମସ୍ତେ ବଡ଼ ବଡ଼ କରି ଆନିଛନ୍, କାଣା ସମସ୍ତେ ଜାନିଥିସନ୍ କି ଭାତ ଖାନିରେ ଯେହେତୁ ଯାଉଛନ୍, ସମସ୍ତେ ବହୁତ ସାରା ଡ୍ରେସ୍ ପାଇଥିବା। ତ ଆମେ ଟିକେ ବଡ଼ ବଡ଼ କରି ନେଇଥିସୁଁ, ପଛେ ପିନ୍ଧବା ବୋଲି ସମସ୍ତେ ସେ ସମାନ କଥା ଭାବୁଛନ୍ ବୋଧେ, ସବୁ ବଡ଼ ବଡ଼ ଡ୍ରେସ୍ ମାନେ ବି ଆସିଛେ। ଏଇଟା ଗୋଟେ ଡ୍ରେସ୍ ବି ବହୁତ ବଢ଼ିଆ କଲର୍ ଅଛି, ଦେଖିପାରୁଥିବେ। ଏଇଟା ଗୋଟେ ସାର୍ଟ ପ୍ୟାଣ୍ଟ, ଜିନ୍ସ ପ୍ୟାଣ୍ଟ। ଏଇଟା ବଡ଼ ହେଲେ କି ଲାଗ୍ବା। ଏଇଟା ଜିନ୍ସ ପ୍ୟାଣ୍ଟ ଆଉ ସାର୍ଟ। ସାର୍ଟ। ତ ଏଇଟା ବି ଦୁଇ ସାଇଡ୍ ପ୍ରିଣ୍ଟ ଅଛି ଏଇଟା ଫ୍ରେଣ୍ଡ। ଆଉ ଦେଖିପାରୁଥିବେ, ଏଇଟା ଗୋଟେ ଡ୍ରେସ୍, ଜିନ୍ସ ପ୍ୟାଣ୍ଟ। ଏଇଟା ଗୋଟେ ଡ୍ରେସ୍ ଯେନ୍ଟା ଦେଖୁନ୍, ଜିନ୍ସ ପ୍ୟାଣ୍ଟ ବହୁତ ବଢ଼ିଆ ଲାଗୁଛି ପୁରା ଗୋଲ୍ଡେନ କଲର। ଏଇଟା ଗୋଟେ ଦେଖୁନ୍, ଗୋଲ୍ଡେନ କଲର ପ୍ୟାଣ୍ଟ, ଆଉ ତା ସାଙ୍ଗେ ସାର୍ଟ ଏଇଟା। ଆଉ ଦେଖିପାରୁଥିବେ, ଏଇଟା ମୁଇଁ ଥରଟେ କାଢ଼ିକିରି ଆକ୍ଚୁଆଲି ପିନ୍ଧାଲି ନ ଫ୍ରେଣ୍ଡ, ମତେ ବହୁତ ଭଲ ଲାଗଲା। ହାତ ଆଉ ପେଟ ମ୍ୟାଚିଂ ଅଛି, ୟୁନିକ୍ ଲାଗିଥିଲା ଡ୍ରେସଟା। ନାଇଁ, ନାଇଁ, ହେ ପ୍ୟାଣ୍ଟ। ଏଇଟା ଏଇ ଥରଟା। ଏଇଟା ଥରଟେ ପିନ୍ଧିଲେ ନବା। ମତେ ଭଲ ଲାଗଲା, ଥରେ ପିନ୍ଧିଥିଲି। ଆଉ ଏଥର ସାଙ୍ଗେ ଏଇଟା ଜିନ୍ସ ପ୍ୟାଣ୍ଟ, ଜିନ୍ସ ପ୍ୟାଣ୍ଟ ବହୁତ ଭଲ ଲାଗୁଛି। ଆଉ ଜିନ୍ସ ପ୍ୟାଣ୍ଟ ବୋଲେ ଖଣେ ନ ପାଇଥିଲି ବାବୁ। ଆଉ ଆମେ ଏଇଟା ନୂଆଖାଇରେ କିନି ଫ୍ରେଣ୍ଡ ଆଣିଦେଇଥିଲୁ ବାବୁ ଲାଗି, ମାନେ ସମ୍ବଲପୁରୀର ଗୋଟେ ଢିଲାଟେ। ଆଉ ଜିନ୍ସ ପ୍ୟାଣ୍ଟର ସାଙ୍ଗେ ଏଇଟା ପିନ୍ଧିଛି। ତ ଏଇଟା ଗୋଟେ ସେଟ୍, ଦୁଇ ସେଟ୍। ଆଉ ଏଇଟା ପ୍ୟାଣ୍ଟଟା ହେଇଗଲା ଯେ କିଏ ଜାନେ, ବେନିୟନରଟା ପ୍ୟାଣ୍ଟଟା ଦେଖ, କାଇଁ ଗଲା ଥିଲା, କେତେ ନୂଆ ନା ହେଇକି ସେ ଗଡରେଜ ଥିଲା, ମତେ ନିଉ। ହଁ, ଏଇଟା ବି ଗୋଟେ ଡ୍ରେସ୍ ଦେଖୁନ୍। ଆଉ ଏଇ କଲର ପ୍ୟାଣ୍ଟ ଅଛି, ଏଇଟା ବଢ଼ିଆ ଲାଗ୍ସି କିନ୍ତୁ ଫ୍ରେଣ୍ଡ, ଏଇ କଲର ଡ୍ରେସ୍। ତ ଏଇଟା ଗୋଟେ, ଆଉ ଏଇଟା ଗୋଟେ ଦେଖୁନ୍। ଆଉ ଏଇଟା ହେନ୍ତା, ଆଜି କାଲି ପରଦିନ ଏଇଟା ମାଉସୀ ପଠେଇ ଦେଇଛନ୍, ବୃନ୍ଦାବନ ଯାଇଥିଲେ, ତ ଲିପା ମାଉସୀ। ବହୁତ ଭଲ ଲାଗୁଛି ଡ୍ରେସଟା ବି। ତ ଏଇଟା ବି ଗୋଟେ ଡ୍ରେସ୍ ପାଇଯିବ। ତ ଏଇଟା ଥିଲା ତାଙ୍କର ବଡ଼ ବଡ଼ ବେଲର ଡ୍ରେସ୍ ମାନେ, କିନ୍ତୁ ଆଉ ନି ଖୁଲନ ଏଇଟା ଡବା ବାଲା ମାନେ, ସବୁ ଏକ୍ସଟ୍ରା ବେଲର ଡ୍ରେସ୍ ମାନେ ଅଛି, ଯେନ୍ଟା କି ବାବୁକେ ଆଉ ନି ଲାଗେନ, ବହୁତ ଛୋଟ ଛୋଟ ହେଇଗଲାନ। ବହୁତ ସାରା ଡ୍ରେସ୍ ଏନ୍ତା ପିନ୍ଧାଲି ନ ଫ୍ରେଣ୍ଡ, କେତେ ହେଲେ ସେ ସେତି କାଢ଼ମି ବୋଲିକିରି କିନି ନି କାଢ଼ି। ଆଉ ଦିଅ ତ, ନୂଆ ଦିଅ ଏଥର। ଦିଅ, ନୂଆ ଦିଅ। ତ ଛୁଆ ବାଲା ମାନେ କିନି ଥାଉ, ଏଇଟା କାହାକେ ଆମେ ଗିଫ୍ଟ କରିଦେଇ ହେବା। ଆଉ ତାଙ୍କର ମା ଅଜା ପିନ୍ଧିବେ, ଛୁଆମାନେ ହେଲେ ପିନ୍ଧିବେ। ତ ଏଇଟା ଗୋଟେ ଡ୍ରେସ୍ ଦେଖୁନ୍, ଖେଳଣା ମାନେ ଥାଇ ଥାଇକିରି ଅଛି, 10 ଟଙ୍କିଟେ ବି ଅଛି ଏଇଟା। ତ ଏଇଟା ଗୋଟେ ଡ୍ରେସ୍, ଏଇଟା ଗୋଟେ, ଏଇଟା ବି ଖେଳଣା ଅଛି, ଦେଖିପାରୁଥିବେ। ତ ଏଇଟା ଗୋଟେ ବି ଅଛି। ଏଇଟା କେନ୍ତା ଡ୍ରେସ୍ ଅଛି? ଏଇଟା ଭଲ, ଏଇଟା ବାବୁ ପିନ୍ଧି ପାରିବେ। ଡ୍ରେସ୍ଟେ ଅଛି। ଏଇଟା ବଡ଼ ହେଲେ ଲାଗ୍ବା, ହଁ, ଟିକେ। କାନି କାଢ଼। ଏଇଟା ମାନେ ତ ଏଇଟା ଗୋଟେ ଡ୍ରେସ୍ ଦେଖିପାରିବେ। ଆଉ ଏଇଟା ହଉଛି ବେନିୟନ, ଏଇଟା ହଉଛି ପ୍ୟାଣ୍ଟ। ତ ଏଇଟା ବି ଗୋଟେ ସେଟ୍। ଆଉ ଡବା ବାଲା ଏଇଟା, ଏଇଟା ତ ଡବା ବାଲା ସବୁ। ତ ଏଇଟା ଏକ୍ସଟ୍ରା ବେଲଟା ବୋଲି ଭାବିକି ନି ପିନ୍ଧେଇ ନା ବାବୁକେ, ଆଉ ରହିଯାଇଛି ତ ଏଇଟା। ଏଇଟା ଫିକ୍ସ। ଏଇଟା ମାନେ ଦେଇଦେମା ଛୋଟ ଛୋଟ ଛୁଆମାନଙ୍କୁ, ଯାହା ଛୋଟ ଛୁଆ ହେଲେ ଦେଇଦେମା। ଏଇଟା ଗୋଟେ ଡ୍ରେସ୍ ଅଛି, ଦେଖିପାରୁଥିବେ। ଏଇଟା ସବୁ ଏକ୍ସଟ୍ରା ବେଲମାନଙ୍କୁ ପାଇଥିଲା। ସରିଗଲା। ଏଇଟା ଗୋଟେ ବଢ଼ିଆ କଲର ଡ୍ରେସ୍ ଅଛି, ଟୁପି ଟୁପା ଥାଇକି ପୁରା ମସ୍ତ। ତ ଫାଇନାଲି ଏତ୍କି ହେଲା, କେତେ ସାରା ଦେଖ। ଆଉ ଏଇଟା ଅଛି ମାନେ ଏକ୍ସଟ୍ରା ବାଲାଟା, ଆଉ ଯେନ୍ଟା ପିନ୍ଧି ନି ପାରନ, ଏଇଟା ପାଞ୍ଚ ପିସ୍ ରହିଯାଇଛି। ବାକିଟା ବହୁତ ସାରା ପିନ୍ଧାଲି ବି, ଯେନ୍ଟା କି ଜନ୍ମଦିନ ଆମେ ଖଣେ ପିନ୍ଧିକି ନି ଯାଉ। ପହଲା ପହଲା ଖାଲି ଜାଣା ବି ହଉ ବୋଲି ବାବା ସୁଟ୍ ଦୁଇ ତିନି ପିସ୍ ହେଲା ଦବା ବାଲା ଘିନିଛେ ନା, ସେ ହସ୍ପିଟାଲରେ ଯେନ୍ ପିନ୍ଧାନା, ସେନେ ବି ପାଇଗଲା ବନେ ସାର୍, ସେନେ ବି ପାଇଗଲେ ବନେ ସାର୍ ନି। ତ ମିଶେଇ ଗୁଲେଇକିରି ଆମେ ପିନ୍ଧାଲୁ, ବହୁତ ସାରା ଡ୍ରେସ୍ ବାବୁ ପିନ୍ଧି ସାରିଲେନ, ଆଉ ପାଞ୍ଚ ପିସ୍ ଏଇଟା ଆହୁରି ହେଇଛି। ତ ଏଇଟା ପାଞ୍ଚ ପିସ୍, ଆଉ ଏଇଟା କେତେ ପିସ୍ ଲାଗଲା ତ? ଏଇଟା, ନାଇଁ, ଏକ, ଦୁଇ, ତିନି, ଚାରି, ଏଇଟା ପାଞ୍ଚ ସାତ ଅଛି। ହେଲା, ପାଞ୍ଚ, ଛଅ, ଛଅ, ସାତ, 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 ଆଠ, ସାତ, ନଅ, ସାତ, 10, 7, 11, 7, 12, 7, 13, 14, 15, 15, 16, 17, 17, 18। ଏଇଟା ତ 17 ହେଇଛି। 17, 18, 18, 19, 20, 21, 21, ତଳେ ରଖ। 21, 22, 22, 23, 24, 25, 26, 27, 27, 28, 28, 29, 29, 30, 31, 30, 32, 30, 33, 34, 35, 36, 37। ରହ, ଗୁଟେ ମିନିଟ୍। ବାବୁ ଡ୍ରେସ୍ କେତେଟା ଅଛି, କିଏ କହିପାରବା? 38। 39, 40। ଧର, ଧର। 40 ପେୟାର ପୁରା ନୂଆଟା ଅଛେ ତାଲି, ବାବୁ କେତେ ପିନ୍ଧବେ। ବାବୁର 40 ପେୟାର ପୁରା ଡ୍ରେସ୍ ଅଛେ ତାଲି। ଏଟା ଗୋଟେ ବଡ଼ କଥା ନାଇଁ ସେ, ଖାଲି ଜାନବେ ସେ ବଡ଼ ହେଲା ବୋଲିକି ତାଙ୍କର କିନି ନ୍ୟୁ ଡ୍ରେସ୍ କଲେକ୍ସନ୍ ଆପଣମାନଙ୍କ ସାଙ୍ଗେ ସେୟାର କରି ନଉଛୁ। ବାକି ଏଟା ସବୁ କିଛି ତାଙ୍କର ଭାତ ଖାନି ବେଲଟା, ସେଥିର ଲାଗି ଆମେ ସମସ୍ତଙ୍କୁ କିନି, ଯେହେତୁ ଆମେ ଖଣ୍ଡେ ବି ନେଇ କିନି, ତାହେଲେ କିନି ଘିନିଥିଲା କି ଆମେ ଡ୍ରେସ୍ କଲେକ୍ସନ୍ ବୋଲି କହିପାରବୁ, କିନ୍ତୁ ଏଇଟା ଯେହେତୁ ତାଙ୍କର ଭାତ ଖାନି ଆଉ ଏକ୍ସଟ୍ରା ବେଲର ମେମୋରି ମାନେ, ତ ସେଥିର ଲାଗି ସମସ୍ତେ ଗିଫ୍ଟ ଯେହେତୁ କରିଛନ୍, ଆମେ ଧନ୍ୟବାଦ ବି ସମସ୍ତଙ୍କୁ କରି ନଉଛୁ, ନି କାଁ? ତ ଚલો, ଆଉ ଥରେ ଦୁଃଖ ମିଶିକି ଆମର ସବୁ ରିଲେଟିଭ୍ ମାନଙ୍କୁ, ଆମର ଲୋକ ମାନଙ୍କୁ, ଯେନ୍ମାନେ ଆସିକି ଆମର ବେଟାକେ ଏତେ ସାରା ଭଲ ପାଇବାର ଦେଇଛନ୍, ଆଉ ଥରେ thank you କହିବା। Thank you. ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ଆସିକି ମୋର ବେଟାକେ ବ୍ଲେସିଂସ୍ ଦେଇଛନ୍ ଆଉ ଆଶୀର୍ବାଦ ଦେଇଛନ୍। ସମସ୍ତଙ୍କୁ ଆଗେନ୍ thank you, ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ, ଆମର ପ୍ରଣାମ।